ଫାଇନାଲି ଗାଇସ୍, ଆମର ଏଟା ଚାଉମିନ ବନାବା କମ୍ପ୍ଲିଟ ହେଇଗଲା। ଚାଉମିନ। ବିରିୟାନୀ ଟାଇପରେ ବନା ହେଇଛେ। ଏଟା ହଉଛେ ଚିକେନ ପକୋଡ଼ା, ଚିକେନ ତରକାରୀ ରେଡି ହେଇଗଲା ଫାଇନାଲି। ଆପଣମାନକେ ହାପି ନ୍ୟୁ ଇୟର, ସବକେ ମୋର ଜୁହାର। ଆପଣ ହାପି ନ୍ୟୁ ଇୟର। ଆମେ କେନ୍ତି ଆଗକେ ଚାଲୋ। ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ନା, ଏବେ ସବୁ ଝାଡୁ କରବା ଚାଲିଛେ, ଦେଖି ପାରୁଥିବ। ଗୋଟେ ବି ୟୁଟ୍ୟୁବର ବାଲା ହେ। ତ ଫାଇନାଲି ଆମେ ବି ଷ୍ଟାର୍ଟ କରବାକେ ଯାଉଛୁ। ଦେଖ ଗାଇସ୍। ଆଉ ବି ହଉଛନ୍, ଦେଖି ଯାକ ଆମର ଏଟା ଚାଉମିନ ବନାବା କମ୍ପ୍ଲିଟ ହେଇଗଲା, ଚାଉମିନ। ଆମର ରେଡି ହେଇଗଲା ନା। ଏଟା ଆମର କୋବି ଚିପ୍ସ କର୍ମୁ ଏବେ। ଆଲୁ ଚିପ୍ସ କର୍ମୁ ଏଟା। ଗାଇସ୍, ଏଟା ହଉଛେ ଅଣ୍ଡା, ଯେନ୍ଟା କି ଚିକେନ ପକୋଡ଼ାରେ ମିଶେଇକି ଚିକେନ ପକୋଡ଼ା ବନାମୁ। ଆଉ ଦେଖିପାରୁଥିବ। ଆଉ ଇଆଡ଼େ ଏଟା ଭଜା ଦେଖିପାରୁଥିବ, ଯେନ୍ଟା କି ବିରିୟାନୀ ଟାଇପରେ ବନା ହେଇଛେ। ତ ଇଆଡ଼େ ଆଗକେ ଦେଖେଇ ଦଉଛେ ଆପଣମାନକେ। ଆଉ ଇଆଡ଼େ ଫଟୋ କ୍ୟାମେରା ସୁଟିଂ କରୁଛେ ଦେଖ। ତ ଗାଇସ୍, ଦେଖିପାରୁଥିବ, ଏଟା ହଉଛେ କୋବି ଚିପ୍ସ, ଆଲୁ ଚିପ୍ସ ଛଣା ହଉଛେ। ଆଉ ଦେଖ, ଛଣା ହଉଛେ। ତ ଗାଇସ୍, ଆମେ ଆମର ଆଲୁ ଚିପ୍ସ କାଣା ମିଶାବାର ଭୁଲି ଗଲୁ, ତମେ ମାନେ କମେଣ୍ଟ କର। ଆର୍ ଯଦି ନାଇଁ ଜାନି ପାରୁଛ ବୋଇଲେ କାହାକେ ତମ ଦୁକାନ ବାଲା ଯଦି ପାଖ ଅଛନ୍ ବୋଇଲେ ବି ପଚେଇ କରି କମେଣ୍ଟ କର। ନୂଆ ନୂଆ କରୁଛୁ ତ ଗାଇସ୍। କରାହେଇଛେ। ଆଉ ଇଆଡ଼େ ସୋଲାର ଫିଟିଂ କରାହେଇଛେ। ଆଉ ବକ୍ସ ଦେଖିପାରୁଥିବ। ଷ୍ଟାର୍ଟ କଲେ ନା, ଯେହେତୁ ଆଜି ଖୁସି ଦିନ ନା, ଦେଖିପାରୁଥିବ। ତ ଫାଇନାଲି ଗାଇସ୍, ଚିକେନ ପକୋଡ଼ା ଛାଣବା ଷ୍ଟାର୍ଟ ହେଇଗଲାନ। ଚିକେନ ପକୋଡ଼ା ଦେଖ, ଦି ଲୋକ ଛାଣୁଛନ୍, ଜିତୁ। ଆଉ ଦେଖ, ଇନେ ବି ଗୁଟେ ଜିନିଷଟା କମି ହେଇଛେ। କେନ୍ଟା କମି ହେଇଛେ, ଆପଣମାନେ ଦେଖିବେ, କୁହନ୍ତୁ, କମେଣ୍ଟ କରନ୍ତୁ। ଏଟା ହଉଛେ ଚିକେନ ପକୋଡ଼ା। ନାଇଁ, ଚିକେନ ତରକାରୀ ରେଡି ହେଇଗଲା ଫାଇନାଲି। ଏବେ ଆମେ ଖୁବ୍ ଖାନା ଖାଇବାକେ ବସିନୁ, ଦେଖିପାରୁଥିବ। ତ ଏବେ ଟାଇମ୍ ହଉଛେ 5 ବାଜବାକେ ଗଲାନ, ତ 5 ବାଜେ ଖାଉଛୁ। ସରିଲା, ଏବେ ଟାଇମ୍ ହଉଛେ 5ଟା ଅଧେ ହେଇଗଲାନ, ଆଉ ଏବେ ଆମେ ସରିଲା ଯାଉଛୁ ଘରକେ। ବାଏ ବାଏ, ଦେଖା ହେମା ଆଉ ଗୋଟେ ନେକ୍ସଟ ଭିଡିଓ। କରିଦେବ। ଦେଖା ହେମା। କରିଦେବ।